ହାଏ ଫ୍ରେଣ୍ଡ, ଆମେ ଗାଧି ଯାଉଛୁଁ ଚଲ୍। ଆମର୍ ଗାଁ ନଦୀ ଦେଖାମି ଚଲା ତମକେ। ଇଟା ମୋର୍ ସାଙ୍ଗେ ଟୁନୁ ଅଛେ। ଆମେ ଦୁଇ ଲୋକ୍ ଗାଧି ଯାଉଛୁଁ। ଚଲ, ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ, ଆମର୍ ଗାଁର ରାସ୍ତା କେନ୍ତା ଅଛେ, ନଦ୍ କେନ୍ତା ଅଛେ। ଚଲ, ଠିକ୍ ହେ, ବାଏ। ଦେଖ, ଇଟା କେନ୍ତା ଅଛେ, କାଦୋ ହେଇଯାଇଛେ ଆଘେ। ଏଟା ଧାନ୍ ମାନେ ବୁନିଛନ୍। ଆଘେ ଏଟା ପୁଲିଆ ବାରି ଅଛେ ଯେ କାଦୋ ହେଇଯାଇଛେ। ଇ ବାଟେ ଆମର୍ ଗାଁ ଅଛେ। ଆଦେ ଆସୁଛନ୍ ଲୋକମାନେ, ଟୁକେଲ୍ ଲୋକମାନେ। ଇନେ ପେନ୍ ନହକବାର ପଡ଼ବା ଏଛେନ୍। ହେଚକେ ଛେ କାଦୋ ହେଇଥିବା। ଦେଖ, ହେ ପିଲାଟା ହେଲେ ଡେକ୍ସି ଏଟା। ହେ ବାଟ ଡେକ୍ସି ବଲେ ତୁ। ମୁଇଁ ଡେଗି ନାଇଁ ପାରେ, ମକେ ଡର ଲାଗ୍ସି, ହେଥିଲାଗି ମୁଇଁ ନାଇଁ ଡେଗେ, ଇ ପେନ୍ ନାଇଁ ଯାଏସି। ଇ ବାଟକେ ଟୁକେଲ୍ ଲୋକ୍ ଯାଏସନ୍, ଇ ବାଟ ପିଲା ଲୋକ୍ ଯାଏସନ୍। ଦେଖ, ଇଟା ଆମର୍ ଗାଁଟା, ଇ ବାଟ ଯାଉଛୁଁ ଆମେ। ଆଗେ ଆଗେ ଭାଗୁଛେ ହେ ଦେଖ, ମକେ ଛାଣି ଦେଲା ଆରୁ। ମୌସମ ବି ଆଜ୍ ଭଲ୍ ହେଇଛେ ବ୍ଲଗ୍ ବନାବାର୍ ଲାଗି। ପୁରା ଏକ ନମ୍ବର ହେଇଛେ ମୌସମ ଦେଖ। ବ୍ଲଗ୍ ଫ୍ଲଗ୍, ଭିଡିଓ ଫିଡିଓ ବନାଲେ ଭଲ୍ ହେଇଛେ ଆଜ୍। ଆର୍ ଟିକେ ଦୂର ଅଛେ ନୁହଁ, ଆମେ ପହଞ୍ଚି ଗନୁ ନା। ଖନେ ଦୂର ଅଛେ ଦେଖ, ଆଦେ ଦିଶୁଛି ନା ଟିକେ ଟିକେ। ଆମେ ଏଛେନ୍ ପହଞ୍ଚାମୁ ନା ନଏଦକେ, ତମକେ ଦେଖଉଛେଁ ରହ। ଆର୍ ଟିକେ ଦୂର ଅଛେ। ଟୁଆଲ୍ ଗୁଟେ ଖନ୍ଦା ଧରିଛେଁ। ଆସିଗନୁ ଆମେ ଆମର୍ ଗାଁ ନୁଆତ୍। ଦେଖ। ଆସିଗନୁ ଆମେ ନୁଆତ୍‌କେ। ଆମର୍ ବାବୁମାନେ ଅଛନ୍, ଗାଧୁଇଛନ୍, ଦେଖୁଛେ। ଇଟା ବହୁତ ସ୍ଲିପ୍ ହେସି। ଇଟା ସୁନ୍ଦର ନଦୀ ହେ। ଇଟା ଦେଖ, ଇଟା କାଦୋ ହେଇଯାଇଛେ, ଇଟା ସରଲି ବି ପାରେ। ରହ, ଉତରି କରି ଦେଖସି, ସରଲାଲେ ତ ପଡ଼ିଯିମି, ନାହେଲେ ନାଇଁ। ଦେଖ, ଇଟା ସୁନ୍ଦର ନଦୀ ହେ, ସୁନ୍ଦର ଦିଶୁଛେ, ମାତ୍ର ସେ ବାଟକେ ବେକାର ଦିଶୁଛେ। ଏଟା ପଖାନ ଗୁଟେ ଅଛେ ମଝି। ଏଟା ରାସ୍ତା ଖୁବ୍ ବେକାର ହେଇଯାଇଛେ। ଦେଖ, ଆଘେ ଇ ବାଟୁନ ଆନା ଜାନା କରୁଥିନୁ, କାଦୋ ହେଇଗଲା ତ ହେ ବାଟୁନ ଆନା ଜାନା କରସୁଁ। ଚଲୋ ଠିକ୍ ହେ, ଗାଧି କରି ମୁଇଁ ଦେଖଉଛେଁ। ଏଛନ୍ ଆମେ ଗାଧି ସାରି ଦେନେ ପୁରା ଦେଖୁଥିବ, ଗାଧି ପାଧି କରି ଏଛନ୍ ଘର୍ ଯିମୁ। ଏଛନ୍ ଘର୍ ଯାଇକରି ଭାତ୍ ଭୁତା ଖାଇକରି ଆରାମସେ ମସ୍ତ ବୁଲମୁ, ମୋବାଇଲ ଦେଖମୁ ପୁରା। ଏଛନ୍ ଘର୍ ଯିମୁ। ଚାରେ, ମୁଇଁ ଇଟା ବାହାରୁଛେଁ ନା ଦିଶବାର। ରାସ୍ତା ଆଡ଼େ ପୁରା ବେକାର ଅଛେ, ବୁଝଲ? ଏଛେନ୍ ପୁରା ମୁଇଁ ଡିଗ୍ରା ପଲେଇନି, ସେ ଗୁଟେ ତଲେ ରହିଗଲା, ପେଣ୍ଟ ସାର୍ଟ ପିନ୍ଧିଛେ। ଡିଗ୍ରାନେ ଅଛେ, ମୁଇଁ ଏଛେନ୍ ତାକେ ଜଗିଛେ, ସେ ପିନ୍ଧିକରି ହେଲେ ଏକାସାର୍ ଯିମୁ। ଭିଡିଓ ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍ କର, ସେୟାର କର ଆର୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ।